ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ୍ ଭିଡ଼ିଓକେ ଆପଣମାନକେ। ଦେଖନ୍, ଇଟା ଗୁଟେ ଦୃଶ୍ୟ ମୁଇଁ ଦେଖଉଛେଁ, ଶକ୍ତି ନୂଆପଡ଼ା ଶାନ୍ତି ନୂଆପଡ଼ା ମଝିର୍ ଦୃଶ୍ୟ, ଯେନେ କି ନାଲି ଡ୍ରେନ୍ର ପାଣି ଜମା ହେଇଯାଉଛେ ଇନେ। ଦେଖନ୍, ଚାର୍ ଚକିଆ, ଅଟୋ, ବାଇକ୍ ବି, ଯେନ୍ଟା ବି ଗାଡ଼ି ବି ଆସ୍ଲେ ପୁରା ବୁଡ଼ି ଯାଉଛେ, ପୁରା ଅଧା ଚକା ପୁରା ବୁଡ଼ି ଯାଉଛେ ବହୁତ। ଇଟା ଗୁଟେ ଦେଖନ୍, ଇ ଗାଡ଼ି ବି ଯାଉଛେ। ଦେଖନ୍, ଆପଣ ଦେଖଉଛେ ଭିଡ଼ିଓ ମାଧ୍ୟମରେ। ଦେଖନ୍, ପୁରା ନାଲିର୍ ପାଣି ପୁରା ବୁଡ଼ି ଯାଉଛେ। ଇଟା ଡ୍ରେନ୍ର ପାଣି ସବୁ ଇନେ ଜମା ହେଇଯାଉଛେ, କେନ୍ ଆଡ଼େ ବି ଯାଇ ନାଇଁ ପାରବାର୍। ତାର୍ ଲାଗି କେନ୍ତା ଗୁଟେ କାଣା, ପାଖେ କାଉନସିଲର ମ୍ୟାଡ଼ାମଙ୍କ ଘର୍ ବି ଅଛେ। ଇଟା ହେଲା 4 ନମ୍ବର ୱାର୍ଡ଼ର ଦୃଶ୍ୟ। ଦେଖନ୍, ସ୍କୁଟି ଗୁଟେ ବି ଯାଉଛେ, ତାର୍ ପୁରା ବୁଡ଼ି ଯାଉଛେ। ତ ଇଟା କେନ୍ତା କିନା ଟିକେ ସୁଧାର ହେଇପାରବା, ଆପଣମାନେ ଟିକେ କମେଣ୍ଟ ମାଧ୍ୟମରେ ଜଣାବେ। ଦେଖନ୍, ଇଆଡ଼େ ଗଲେ ଶାନ୍ତି ନୂଆପଡ଼ା ହେଇକିନା ଆମର୍ ମାର୍କେଟ ରାସ୍ତା, ଯେନ୍ଟା କି ଗୋସାଲପଡ଼ା ହେଇକିନା ଯାଏସୁଁ ନୂଆ ବ୍ରିଜ୍ ଆଡ଼େ। ତାପରେ ଇଟା ସେ ମଝିରେ ଇଟା ଡ୍ରେନ୍ ପାଣି ଏନେ ଜମା ହେଇଯାଉଛେ, ଦେଖିପାରୁଥିବେ। ଜଣେ ଲୋକ୍ ଚାଲି ଆସୁଛେ ବି ରିକ୍ସ ନେ, ହେନେ ଇଟା ମନ୍ ଦିଆହେଇଛେ। ଗୁଟେ ଇଟା ଯଦି ଟିକେ ଲେଡ଼ବିଡ଼ିଲା ବେଲେ ସେ ବି ପଡ଼ିଯିବା ନାଲି ପାଣିରେ। ଦେଖିପାରୁଥିବେ, ସିଧା ସିଆଡ଼େ ଶକ୍ତି ନୂଆପଡ଼ା ଯିବା ରାସ୍ତା। ଆପଣମାନେ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ। କେନ୍ତା କିନା ଏଟା ସୁଧାର ହେଇପାରବା, ସେଥିର୍ ବାବଦକେ ଟିକେ ଆପଣମାନେ ସହଯୋଗ କରବେ। ଯଦି ଆଜ୍ଞା ଭିଡ଼ିଓ ମାଧ୍ୟମରେ କିଛି ଭୁଲ୍ ଭାଲ୍ କହିଛେ ବେଲେ କ୍ଷମା କରବେ। ଜୟ ଜଗନ୍ନାଥ।